କାଇ ଚାବୁଛେ ନା, ଦେଖ ତ, ମୋର୍ ଅଣ୍ଟାରେ ଚାବିଦେଲା। ତୁମ ପୁଲି ଖାଇଦେଲେ ମା। ଧର୍। ଟୁଣେ ଗୁଟେ ବଲେ ଜରିରେ ଗୁଟେ, ଟୁଣେ ଗୁଟେ ବଲେ ଜରିରେ ଗୁଟେ, ହେନ୍ତାର୍ ପକା, ହେଁ? ଲେକିନ୍ ବେଟ୍ ଜରି ବେଟ୍ ଟିଟପାରେ ମୁଇଁ ଝୁନୁଛେଁ, ହେଲା। 35 ନିହାତି ଥିବା, 30ରୁ 35 ଏବେ ନିହାତି ଥିବା, ତାହେଲେ 5 ବାଜଲା ନ। ଗାଇସ୍, ଜୟ ମା ସମଲେଶ୍ୱରୀ, ହର ହର ମହାଦେବ, welcome to my new vlog. So guys, ଏବେ ମୁଇଁ ଛାତରେ ଅଛେଁ, କେନ୍ତା ଜାଗାରେ ଅଛେଁ, ତ ମାନେ କେନ୍ତା ଜାଗାରେ ଛାୟା ତଲେ ଗୁଟେ ଦେଖିନ, ହଁ ଦେଖ, କେନ୍ତା ଜାଗାରେ ମାନେ ଏବେ ଆସିନି ଜଷ୍ଟ ଆଉ ଇନେ ବସି ପକାନି, କାଏଁ ବଲେ ଖରା ଟିକେ ଏବେ ରେସ୍ ହେଲାନ, ତ ମୁଇଁ ଭାବୁଛେଁ କି ଗୁଟେ ଆଡ଼େ ଯିବାର ଅଛେ। ତ ବର୍ତ୍ତମାନ ମୁଇଁ ତମକୁ ଦେଖାମି, ତ କାହିଁ ଏବେ ଯିବାର ଅଛେ। ତ ଗାଇସ୍, ବ୍ଲଗ ଏଣ୍ଡ ତକ୍ ମୁନି ରହବାକେ ପଡ଼ବା, ତ ଯିବାର ଅଛେ କିଛି ଇଣ୍ଟରେଷ୍ଟିଂ କରି। ଏ, ଚାଲ୍ ଯିବୁ, ଚାଲ୍ ଯିମା, ଚାଲ୍। ଗୁଟେ ଜିନିଷ୍ ଖାଇ ଯିମା, ଚାଲ୍। ହାଁ? ଚାଲ୍ ବାହାରୁ ତୁଇ। କାଣା ଖେଲଛୁ ଯେ? କାଣା ଖେଲଛୁ ଯେ? 35 ମାଇନସ୍ ହେଲା। ଗେମ୍ ଖେଲୁଛୁ? ବିଆର। ଚାଲ୍ ବାହାରୁ ଯିମା। ଚାଲ୍। ଚାଲ୍ ଗୁଟେ ଜିନିଷ୍ ଖୁଆଇନେମି ହାଁ ତତେ। ଚାଲ୍। ତ ଗାଇସ୍, ପହଲା ତ ମୁଇଁ ତ ରେଡ଼ି ହେଇଛେଁ, ହେନ୍ତା କିଛି ନାଇଁ, ଗାଁ ଯିମି କି କାଣା ଯେ ବାହାରିମି, ବଟ୍ ଖାଲି ଯିବାର ଅଛେ ସେନ୍କେ ରେଡ଼ି ହେଇକିନା। ତ କିଛି କହବାର ଆଗରୁ ଚାଲ, ଯୁ ବାହାରୁ ନ। ତ ଗାଇସ୍, ଚାଲ ଯିମା, କାଏଁ ହେଲେ ଯେ ବେଲେ ପଛେ ନା ହେଲେ ଜ୍ୟାଦାତର ଖରା ବଢ଼ିଯିମା, ତ ସେଥିର୍ଲାଗି ନ ପଲାମା ନ ବୋଲୁ। ତ ଗାଇସ୍, କିଛି କହବାର ଆଗରୁ ମୁଇଁ କହି ବୋଲେନି, ଆମେ ଆସିଥିନୁ ମାନେ ଆଜି ଯେନ୍ତା କି ଆସିଛେଁ ଜାମ୍ ଖାଇ। ତ ଗାଇସ୍, ଯେନ୍ତା କି ଗଲା ବର୍ଷ ବୋଲେ, ମାନେ ଇ ବର୍ଷ ତ ହେଟା ଛାଡ଼। ତ ଆଜି ଯେନ୍ତା ଖାଇଛୁ ଜାମ୍, ସେଟା ବି ବ୍ଲାକ୍ ରେଡ୍ ବ୍ରାଣ୍ଡ ଦିସି। ତ ଆମେ ତ ପହଲା ମାନେ ଗଲା ବର୍ଷ ତ ଇନକେ ଆସିଥିନି ଯେ ଭଲ୍ ଲାଗିଥିଲା, ଭଲ୍ ହେଇଥିଲା। ଏଇଥର କେନ୍ତା ହେଇଛି ଯେ ବଟ୍ ସୋର୍ ନି ମିଲବାର ତାହେଲେ ତ ଯଉଁ ମାନେ ନି ଆସବାର ବୋଲୁଛନ୍, ତ ଚେକ୍ କରୁଁ ଯଉଁ, ଯଦି ଅଛେ ତ ଭଲ୍, ନାହେଲେ ଦୁସରା ଗଞ୍ଜ ମାନେ ଲୋକେସନଟା ଚେଞ୍ଜ କରମା, ଉନିଆ ଗଛକେ ଯିମା। ଦେଖିନା ଗାଇସ୍, ଅରଣ୍ୟ ବନା, ମାନେ ଖେତ୍ ହେ, ଖେତ୍ ବାହାଲ ଗୁଟେ। ଇଟା ସେ ଜାମ୍ ଗଛ୍ ହେ, ହଁ ଦେଖ ହେଟା ଯେ, ହେ ଜାମ୍ ଗଛ୍। ତ ଆସଲୁ ନ, ଆଉ ଇଟାକେ ଦେଖିନା, ଇଟା ସାଙ୍ଗେ ଧରିକିନା ଆସିଛେ। ଆଉ ଚାଲ ଯିମା। ଆଉ ଇଟା ନିହାତି ସେଫ୍ଟି ହେ, ଦେଶୀ ବାଳକ। ନାଇଁ, ଦେଖାବାଟା ଦିଶୁଛେ ଏତେ ଦୂର ଭଲ୍। ଗାଇସ୍, ଆସବାଟା ଆସୁନି ଗଛକେ, ତ ନି ଆସବାର ଭାବୁଛେ, ଲେକିନ୍ ଆସିଛେ, ନି ଆର୍ ଆସେ ଥୋଡ଼ି ନା, ଲେକିନ୍ ବଟ୍ କମ୍ ଆସିଛେ, ବହୁତ କମ୍। ପରୁର ବୋଲେ କହେମା ବୋଲେ ମିନିମମ୍ 100%ରୁ 60%, 50% ଏନ୍ତା ଆସିଛେ, ବହୁତ ପୁରାପୁରି କମ୍। ତ ଦେଖାଲେ କିଛି ଦିଶବାର ଖାନେ, ଅଲ୍ଟ୍ରା ଯେ ଥୋଡ଼ି ନା ଜୁମ୍ କରିକେ ଦେଖାଦେମି, କିଛି ନି ବାରି ହେବାର ଇନୁ। ଟୋଟାଲି ଜାମ୍ ଇନୁ ଦେଖ, ଗୋଟିଟା ପଡ଼ିଛେ ଦେଖ, ଜାମ୍। ଇ ଜାମ୍ ବି ପଡ଼ବାର୍ ନି ଥର ତାଲି ହେତି। ହଁ, ଦେଖ ଏଇଟା ବି। ଏଇଟା ପାଚରାଟା, ଇଧରେ କଚାଟା। କାଇଛି? ଗଲା ଯେ। ବସ୍ ଆଶା ଅଛି ଯେହେତୁ ଲେଟ୍ ନି କରବାଟା ନା, ସିଧା ଚଢ଼ମା ଗଛକେ ଆଉ ହଉ କି ନି ହଉ, ବଟ୍ ଆଟାକ୍ କରବାଟା ନି ଛାଡ଼ୁ। ତ ଯିମା ମେହଫିଲ ଗରମ ଗରମ। ଦେଖା, ଦେଖା, ଦେଖା। ମୁଇଁ ଚଢ଼ବାର ଆଗରୁ ତାମାନେ ଚଢ଼ବାର କଲାନ ଷ୍ଟାର୍ଟ। ଗଲା ବର୍ଷ କେନ୍ତା ଚଢ଼ା ହେଇଥିଲା ସ୍ୱର୍ଗ? ଗଲା ବର୍ଷ। ପେଲେ କରି ଭାଲି, ପେଲେ କରି ସେ। ଯେନ୍ତା ସେନ୍ତା ଫିକି କରି ଉରିଟା ଧରି ପାରଲେ ବୋଲେ ଚଢ଼ି ପାରୁନ। ହଁ, ଦେଖ କେନ୍ତା ଚଢ଼ୁଛୁ। ହେବା କେନ୍ତା? ଗୁଟେ ଗୁଟେ ଧରି ପାରଲେ ଗୁଟେ ଗଛ ବୋଲେ ଆରାମସେ ଚଢ଼ି ହେବା ଉପରକେ ପୁରାପୁରି। ଆର୍ ଟିକେ, ଆର୍ ଟିକେ, ଆର୍ ଟିକେ, ୱାନ୍ ଚାନ୍ସ। ଗୁଟେ ଯା ପହଲାଟା ମିଶେ ଖାବା। ଗଛକେ ପୁରା ଧରମି ଏକା ଧରମି। ଓ ମାଇ ଗଡ୍। ବାବା। ଓ ୟା। ତ ଗାଇସ୍, କେନ୍ତା ପୁରା ବହୁତ ଟେକ୍ନିକାଲ, କେନ୍ତା ଖତରା ହିସାବେ ଚଢ଼ୁଛେ। ଆଜୋ, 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 ମୁଇଁ ତମକୁ ଉପରକେ ନେମି ଆର୍ ଉପରେ ଦେଖାମି। ଖରା ମାସ ଯେ ତ ଚଲେ କି ନି ଚଲେ, ଟିକେ ଚଲେ, ଧଁସ, ଧଁସ, ଧଁସ ଲାଗିଯାଉଛେ ପୁରାପୁରି। ଆଉ ମୁଇଁ ଏବେ ଦେଖ, ଖାପେ ଅଛେ, ଲଟକି ଯାଇଥିଲି। ଇଟା ସେ ଦେଖ, କେନ୍ତା ଧରି ପାନି ଦେଖ, ଏତେ ଡ୍ୟାମ୍। ହଁ, ଦେଖ, ଚଢ଼ିକିନା କେନ୍ତା ଘିଚଲା ନ ହେନେ। ମୁଇଁ ପହଲା ଯିମି, ପହଲା ଯିମି, ମୁଇଁ ପହଲା ଇନକେ ଯିମି, ଇନକେ ଯିମି, ସେଟା କରସି। ମା ଘିଚଲା ନ, ମୁଇଁ କିଛି ନାଇଁ ସେ। ସୁଖା ଝୁରି ଖାରାଟା ମୁଇଁ ତୋଟା ଦେଖୁଛେ, ମୁଇଁ ପହଲା ଚଢ଼ସି ତାଲି। ପହଞ୍ଚିବାଟା ତ ପହଞ୍ଚି ଗନି ଦେଖିନ, ଯାଉଥିବା ଜାଗାକେ, ଲେକିନ୍ କାଇ ଚାବୁଛେ ନା ଦେଖ ତ, ମୋର୍ ଅଣ୍ଟାରେ ଚାବିଦେଲା। ତୁମ ପୁଲି ଖାଇଦେଲେ ମା। ମିଠା ଜିନିଷ୍ ଜହ ହେସନ୍ କାଇ, ତ ସେଥିର୍ ପୁରା ବୁରି ଖାଇ ଦଉଛନ୍। ତ କାଇ ଗୁଡ଼ା ଗୁଟେ କ୍ରସ୍ କରି ମୁଡ଼େ ମୁଡ଼େ ଝାବି ହେଇଗଲେ, ପୁରା ରଟକି ଖାଇଦେଲେ ମତେ। ଆରେ ଆଡ଼େ ଝାଲ ଦେଲା ନା ଘମ୍ ଘମ୍, ମୁଇଁ ଖାଇବା ନାଇଁ ତାଲି ଝାମ ଦେଲା ଘମ୍ ଘମ୍। ମୁଇଁ ପହଲା ସେଣ୍ଟରକେ ଯାଏସି ଯେନ୍ତା କି ବସିକିନା ଖାଉଥିମି ନ। ଆରେ ଝୁନି ହଉଛେ ମୋହଲ ପୁରା ପଲାନ, ନାଚ ନାଚ। ହେଲା। ସାଉଣ୍ଡ ଶୁନି ପାରୁଥିବ କେନ୍ତା ପଡ଼ିଛେ ପଟ ପାଟ ରଟ ରାଟ। ଟିଭିକେ ଚଢ଼ି ଦେଇଛେ ସେଣ୍ଟରକେ। ଯେନେ କେନେ ତଟା ରହିକିନା ଖାଇବା ନାଇଁ ନା, ମୁଇଁ ଦା, କେନ୍ତା ଜାଗା ଆନି ନ, ଝୁନିଟା ଖାଇମି ନ। କୁଟକୁଟା କରି ଚାପି ଆଡ଼େ। ଓ ମାଇ ଗଡ୍। ତ ଗାଇସ୍, ଆସିଗନି ମେହଫିଲକେ, ଇନୁ ତ ବଟ୍ ତୁଲି ନି ହୁଏ, ତ ଦେଖବାଟା ଦେଖିନେ ବହୁତ ଟେ ଜାମ୍ ପୁରା ଝୁଲ ଦିଶୁଛି, ଲେକିନ୍ ଟିକେ କମ୍ ବଲେ ତ ଗଲା ବର୍ଷ ଥିରୁ ଟିକେ କମ୍ ଅଛେ। ଯେନ୍ତା କି ଝୁନମା ଆଉ ତଲେ ଯେନ୍ତା ବେଟବା ବଲା, ତୁଇ ବେଟବୁ ହେଁ, ମୁଇଁ ଝୁନୁଛେଁ, ଏ ହେ। ଝୁନୁଛେଁ, ହେଁ? ଦେଖ, ରେଡ଼ି, ୱାନ୍, ଟୁ, ଥ୍ରୀ, ଦେଖ, ଇ ଡେହିଁରେ ଯୋଉ ଅଛେ, ଦେଖ, ଏ ଛୋଟିଆଟା ଗୋଟେ ଝୁନ ଦେଖ। କେନ୍ତା ପଡୁଛି? ଜରି ଦଉଛେଁ, ଜରି ଦଉଛେଁ, ଜରି ଦଉଛେଁ, ଦଉଛେଁ। ଜରି ବି ରହେଲା ଏ ମୁନାରେ, ହଁ, ଦେଖ। ତ ଏଇଟା ଯେନ୍ତା ଫୁଲ୍ କରାସି, ତ ଘରକେ ଯିବା ପାର୍ସଲ। ଧର୍। ହେଲା, ବେଟ୍ ହାଁ, ଯେତେ ଅଛେ। ଆରାମ ସେ ଘିଚୁଥା, ବେଟୁଥା, ଘିଚୁଥା, ବେଟୁଥା। ଟୁଣେ ଗୁଟେ ବୋଲେ ଜରିରେ ଗୁଟେ, ଟୁଣେ ଗୁଟେ ବୋଲେ ଜରିରେ ଗୁଟେ, ହେନ୍ତାର ପକା ହାଁ। ଲେକିନ୍ ବେଟ୍ ଜରି ବେଟ୍ ଟିଟବାର ମୁଇଁ ଝୁନୁଛେଁ ହେଲା। ମୁଇଁ ତ ଖାଇବା ନି ତାଲେ ତୋର ସବ ଦୁଇଟା ନ ଖାଇଛେଁ, ତ ଖାଇସି। କାଇ ରେ ବୁଆ। କାଇ ତ ଖାଇ ଦଉଛନ୍ ଯେ ପୁଲି କରି। ଇ ଡେହିଁ ବାଟୁ ଯେନ୍ ଡେହିଁ, ଇ ଡେହିଁ, ଇ ଡେହିଁ। ଇ ଡେହିଁ ବାଟୁ ନା ଏବେ ଜଷ୍ଟ ଫିକି ହେନି ଆଉ ଉତରି ଆନି ନା ମୁଇଁ। ଏବେ ତ କିଛି ନାଇଁ, ବର୍ତ୍ତମାନ ଚାଲ ବେଟମା ନ ଜାମ୍। ତ ଜାମ୍ ଜାମ୍ ବେଟମା ସିଧା ଯିମା ଘର, କାଁ ହେଲା ବୋଲେ ଝାଲ ବେଶୀ ଦେଖି ପାରୁଥିବ। ଖରାରେ ବାହାରି ନି ହେବା, 45 ଡିଗ୍ରୀ ପରେ ଖରା। ତ ଚାଲ ବେଟମା, ପାକେଟ ଫାକେଟ ବସ୍ତା ବସ୍ତି ଜାଣାନର କଥା ନାହିଁ ଯେ। ବେଟୁ, କେନ୍ତା ସମାଟେଇବାର ଚାଲିଛେ କାମ। ଏଥିରେ କାଣା ଏଟା ବେଟୁ ବାଛି ବାଛି କେ। ହଁ, ଦେଖା, ଦେଖା, ଟାବଲ ଅଛି। ଟାବଲ ଛାଡ଼ା। ନା ରେ, ଏ ଚିଙ୍ଗଲୁ ଚୋର। ଏ, ଭଲ୍ ଭଲ୍ ପୁରା ସେ ଶୁଖା ଖଡ଼ଖଡ଼ାଟା ବେଟୁଛେ ସବୁ। ତ ମୁଇଁ ବି କହବାର ଆଗରୁ କିଛି ନାଇଁ। ଚାଲ, ମୁଇଁ ପହଲା ବେଟସି ତାଲେ। ତ ଗାଇସ୍, ଇଟା ଦେଖିନେ, ବହୁତ ଦିନ ପରେ ଯେନ୍ତା କି ମହୁଲ ବେଟା, ଚୁଟ ପୁରା ପଡ଼ି ଯାଇଛେ, ମାନେ ଜାମ୍ ବେଟା। ଆଉ ଇଟା ବେଟୁବାର ଚାଲିଛେ। ତ ବେଟମା ଜରି, ମାନେ ଯେନ୍ତା ଖାଇବାର ତ ମନ ଶାନ୍ତି ହେବା, ତାପରେ ଯିମା ଘରକେ। ନାହେଲେ ନିଜ କାହେଲେ ଗଲେ ଏତେ ମେହନତରେ ଆସବାର ପଡ଼ିଛେ। ମୁଇଁ ଜାମ୍ ବେଟୁଛେଁ ଧ୍ୟାନ ହେ, ଲେକିନ୍ ଦେଖବାଟା ଦେଖି ନି ପାରବାର ଇଆଡ଼େ। ମୁଇଁ ଜାମ୍ ଦେଖିନି ଏତେ ବେଟନି ନା। ଏତେ ହେଲାନ, ମାନେ ଏତେ ଧରିନେ ଏତେ ହେଇଯିବା ଏତେ। ଏନ୍ତା ଜାମ୍। ତ ଭରବାଟା ଭରସି ନା, କେନ୍ତା ପଡ଼ିଛେ, ଇଟା ମାନେ ସବୁ ବେଟବାକେ ପଡ଼େ, କେନ୍ତା ବେଟୁଛେଁ। ମହୁଲ ବେଟା ପୁରା, ମୁଇଁ ଲେକିନ୍ ମହୁଲ ନି ବେଟିଛେଁ, ଲେକିନ୍ ଚାହାର ବେଟିଛେଁ, ଚାହାର ସରି, ଜାମ୍। ଆର୍ ଜାମ୍ ବି ହେତେ ଅଧା ବତରିଛେ, ଅଧା ବତରି ନା। ଦେଖ, ଇଟା ଲାଲ୍ ହେଇଛେ, ଇଟା ଜହଁ ଲାଲ୍ ହେଇଛେ। ଆର୍ ଦେଖ, ଇଟା ଯେ କଲା, ଇଟା କଲା, ଆର୍ କଲାଟା ଅଛି। ଆର୍ ଦେଖ, ଡିଫରେନ୍ସ, ଇଟା ଲାଲଟା, ଇଟା କଲାଟା। ଲାଲ କଲା, ଇଟା ଯେନ୍ତା ଖାଇଲେ ଭଲ୍ ନାଇଁ ଲାଗେ, କଲାଟା ଖାଇଲେ ମସ୍ତ ଲାଗ୍ବା। ତ ମୁଇଁ ହେଥିରେ କଲା କଲାଟା ବେଟୁଛେଁ। ଜାମ୍ ବୋଇଲେ ବି ଗୁଟେ ଡିଫରେନ୍ସ ଦେଖିନିଅ, ଯେନ୍ତା କି ଇଟା ଇ ଜାମ୍ ଏ, ଇ ଜାମ୍ ଯେନ୍ତା କି ଦେଖ ସୁକୁଡ଼ି ହେଇଛେ, ମାନେ ଦେଖିନିଅ, ଛାଲି ଯେନ୍ତା କି ଲୁଚା କୁଚା ହେଇଛେ। ତ ଲୁଚା କୁଚା ହେଇଛେ ଯେନ୍ଟା କି ଇଟା ଭଲ୍ ଲାଗ୍ବା। ଆରୁ ଯେନ୍ ବାକିଟା ଯେନ୍ ମାନେ ଇଟା ଯେନ୍ ଅଛି ଟେଟ୍ ଟେଟ୍ ଚିକନ୍ ଚାକନ୍, ଇଟା ଟୋଟାଲି ଭଲ୍ ନାଇଁ ଲାଗବା। ଏଇ ଯେନ୍ ଲୁଚା କୁଚା ଅଛି, ଇଟା ପୁରା ବହୁତ ଟେଷ୍ଟ ଲାଗ୍ବା। ମାନେ ଇଟା ଡିଫରେନ୍ସ, ମାନେ ସୁକାଟା ନା, ସୁକାଟା ଜହ ମିଠା ଲାଗ୍ସି। ଏଇ ଯେନ୍ ଲାଲ୍ ଆଉ ପାଚଲା ଚିକନ୍ ଚାକନ୍ଟା ଇଟା ଟିକେ ଖାସ୍ ନାଇଁ ଲାଗେ। ବଟ୍ ଜାମ୍ ବେଟବାରଟା ବହୁତ ବେଟି ଦିନ ନା। ଦେଖ, ମୁଇଁ ତମକୁ ରାପିକେ ଦେଖେଇବି, ଦେଖ। ଓ ମାଇ ଗଡ୍, ଦେଖ ଚାପଡ଼ି। ହଇଲା ଚାପଡ଼ି। ଆମର ଯେନ୍ କାମରେ ଆଇଥିନୁ, ସେ କାମ ହେଇଗଲା କମ୍ପ୍ଲିଟ୍। ଆଉ ଦେଖିନିଅ, ଗୁଟକା ପାନେ ଯାଟା ସେ ଧରନୁ, ତ ମୁଇଁ ତ ଧରନି। ତ ଚାଲନି ଏବେ ସ୍କୁଲ ପାଠ ପଢ଼ି। ତ ଚାଲ ଯିମା ଗାଇସ୍, ଆଉ ପାଠ ପଢ଼ିବା, ଭଲ ମଣିଷ ହେବା, ବଡ଼ ଲୋକ ହେବା। अरे बाबा! बात तो सही है। ନା ବାବା ନା। तू समझा? ଖାଇ ଦିନ ଜାମ୍, ମିଲିଗଲା ଜାମ୍, ତ ଚାଲ। ठीक है। ତ ଚାଲ ଯିମା ଘର, ବେଶୀ କିଛି କହବା ନାଇଁ ନା, ହେଲା। ଦିନୁ ଦିନକେ ତ କାଁ କାଣା ହେଇଯିବା ଭଳିଆ ଲାଗୁଛେ ଗାଇସ୍। କାଁ ହେଲା ଯେ ବୋଇଲେ ତମେ ତ ଜାଣୁଥିବ କି ଖରା କେନ୍ ହିସାବେ ହଉଛେ ଯେ, ଏନ୍ତା ଯଦି ଖରା ବର୍ଷକୁ ବର୍ଷ ଯଦି ବଢ଼ିଗଲା ବୋଇଲେ ତ ରହିବାର ମୁସ୍କିଲ ହେଇଯିବା। କାଁ ଯେ ବୋଇଲେ ଗଲା ବର୍ଷ ତ ଚାଲିଥିଲା 40ରୁ 42 ଡିଗ୍ରୀ, ଅତି କମରେ ହେଲେ 45, 46 ଚଲୁଥିଲା। ଏଛିନ୍ ତ ପୁରା 45 ଅଲ୍ ଟାଇମ୍ ଚଲୁଛେ, 44, 45, 46, କେତେ କେତେ ବୋଇଲେ ତ 47 ପୁରା ଲାଗିଯାଉଛେ ଅଧା ଅଧା ଏରିଆ, ଅଧା ଅଧା ଜାଗାରେ। ଏନ୍ତା ଯଦି ଖରା ହେଲା ବୋଇଲେ ତ ଦିନ ଦିନକେ ଉଠବାର ବସବାର ପୁରା ମୁସ୍କିଲ ହେବା। 50 ଡିଗ୍ରୀ ଯଦି ଲାଗିଗଲା ବୋଇଲେ ତ ସରଲା କଥା, କେତେ ଗରମ ହେବା ତମେ ଭାବିନିଅ। ସାଦା ଏନ୍ତା ବି ତ ପଙ୍ଖା ଲଗାଲେ ବି ରହି ନି ହେବାର, ପୁରା ପୁରି ଗରମ ହାୱା ଆସୁଛେ। ଆଉ ଆଗକେ ତ କାଣା କାଣା ହେବା ଯେ ଭଗବାନକେ ଜଣା। ଭାଇ, ଖରାର ଲାଗି ପୁରା ଏତେ ନୁକସାନ, ଏତେ ନୁକସାନ ଆର୍ ଏତେ ପୁରା ତକଲିଫ ଯେନ୍ତା କି ସହବାକେ ପଡୁଛେ, ଏତେ କଷ୍ଟ ଯେନ୍ତା କି କହେମି ବୋଇଲେ, ଏକରେ ତ ରହେବାର ମୁସ୍କିଲ ଅଛେ, ଦୁଇରେ ଗଛ ଖୁଟ ମାନେ ବି ଭଲସେ ଗ୍ରୋ ନି କରି ପାରବା। ଯେନ୍ତା କି ମୁଇଁ ମୋର୍ ଚାଷର କଥା କହେମି ବୋଇଲେ ପୁରା କେନ୍ତା ନି କେନ୍ତା ଲାଗିଯାଉଛେ। ମୁଇଁ ଏବେ ଜଷ୍ଟ ବସିଛେ ସାମନାରେ, ପାନିଟା ଲଗେଇଥିନି, ପାନି ଦେଲେ ବି କିଛି କାମ ନି ଦେବାର, ଗଛଟା ପୁରା ଏନ୍ତା ହେଇଯାଉଛେ ପୁରା ପୁରି ଏନ୍ତା। ଦେଖ, ଦେଖ, କାଣା ହଉଛେ ଏଇଟା ଦେଖିନ, ପୁରା ଜହନ୍ ମାରି। ଏଇଟା ତ ପାନି ଦେଇକିନା ଏନ୍ତା ହଉଛେ, ମାନେ ସେଟା ତ କହିଲେ ନି ସବ୍, ଯେନ୍ଟା ମୁଇଁ ତମକୁ ଦେଖେଇଥିନି ସେଟା ଗଲା ବୋଇଲେ ଚଲା, କେନ୍ତା ଦିଶଲା ନା ଦେଖ, ମାନେ ଗଲା ବରବାଦ ପୁରା। ମାନେ ଯେ ଆଶାଟେ ରଖିଥିବ ସେ ଆଶାଟା ଆର୍ ପୁରା ହେବାର ନା ନାଇନ, ପୁରା ଗଲା, ଗଲା ପତର କେନ୍ତା ହେଲା ନା ଏଟା ଦେଖ, ଦେଖ। ସୁକୁଡ଼ି ପୁରା ସୁକୁଡ଼ି, ଏନ୍ତା ଲେମଡ଼ି ଦେଲେ, ଲେମଡ଼ି ଦେଲେ ଦେଖ ଝଡ଼ି ଯାଉଛେ, ଲେମଡ଼ି ଦେଲେ ଏକା ଝଡ଼ି ଯାଉଛେ, ମାନେ କେନ୍ତା ଏଇଟା ଦେଖ, କାଣା ଏଇଟା ହେଲା ଦେଖ ହାଲତ ଏଇଟା। ଏନ୍ତାର ଗଛ ମରବା, ଖରା ଏନ୍ତାର କରବା ଦେଖିନିଅ। ଏବେ ଖରା ଦେଖ, 5 ବାଜିଲାନ, 5 ବାଜିଲାନ, ଖରା ଦେଖ ପୁରା 5 ବାଜିଲାନ, ଫିର୍ ବି ଏବେ 30% ପୁରା ଥିବା ତାଲି। 30ରୁ 35 ଏବେ ନିହାତି ଥିବା ତାଲି 5 ବାଜିଲାନ। ବୋଇଲେ ଏନ୍ତା ଯଦି ଖରା କରବା ବୋଇଲେ କାଣା ନି ହେବା ଆରୁ, ମାନେ ଏନ୍ତା ବି କିଛି ନି ହେତା, ଲେକିନ୍ ଯେନ୍ ଦିନ ପୁରା ବର୍ଷାଟା ମାନେ ଯେନ୍ ଦିନ ବର୍ଷା ମାସ ହେ, ଯେନ୍ ଦିନ ପୁରା ବର୍ଷା ହେଲା, ମାନେ ବର୍ଷାଟା ଛାଡ଼ଲା, ବର୍ଷା ହେଇକିନା ଯେନ୍ ଧାନ ଚାଷ ମାନେ ଗଲା ଛାଡ଼ଲା, ସେଦିନ ମାନେ ବର୍ଷା ହେବା ଟୋଟାଲି ନା ଏଖା ନାଇନ। ବର୍ଷା ହଉଛେ, ଲେକିନ୍ ଆଭେଲେବଲ୍ ନାଇଁ। ଯେତେ ମୁଇଁ ତମକୁ ଦେଖେଇଥିନି ବ୍ଲଗ୍ରେ, ଏଇ ମଝି ମଝି ଯେନ୍ ବର୍ଷା ହେଇଥିଲା, ଆଉ ଗଛ ଖୁଟ ଭାଙ୍ଗିଥିଲା, ସେଟା ବର୍ଷା ହେଇଥିଲା, ବଟ୍ ହେତେ ତ ବର୍ଷା ନି ହେଇତେ, କମ୍ ହେଇଥିଲା। ତ ସେ ବର୍ଷା ହେଲେ ଜାଦା ତ ନି ହେବା ନା, ଡୁଲି ମାନେ ଫୁଲ୍ ନି ହେଲା ବୋଇଲେ ସେଟାକେ ବର୍ଷା ନି କୁହାଯାଏ ବୋଇଲେ ଚଲେ। କା'ଯେ ବୋଇଲେ ଗଛ ଖୁଟ ତ ପାଞ୍ଚ ମାସ ଚାଷ ହେଇନ, ଟିକେ ବର୍ଷା ହେବା ଯେ କାଣା ସେଟା, କାଣା ହେବା? ଏନ୍ତା ଯଦି ହେବା ବୋଇଲେ ଚାଷୀ ମାନେ କାଣା ଲାଭ ଦେବା? କାଣା ବରବାଦ ତ ହେବାଟା ସିଓର କନଫର୍ମ, ଯଦି ଏନ୍ତା ହେବା ବୋଇଲେ। ତ ଟୋଟାଲି ଆଉ ଖେତ୍କେ ଆବାର୍ ଲାଗି ମନ୍ ନି ଲାଗ୍ବା ଏଟା ଦେଖିକିନା। କେନ୍ତା ଲାଗ୍ସି ଜୀବନ ମୁଇଁ ଜାନେ। ଦେଖ, ପୁରାପୁରି ବରବାଦ। ଦେଖ, ଇଟା ବି ଗଲା। ଦେଖ, ଇ ସାଇଡ୍ ବି ଦେଖ, ଗଛ୍ ଦେଖ, ଦେଖ, କେନ୍ତା ହେଇଛେ ଦେଖ, ପୁରା କାଲା ହେଇଗଲାନ, ପୁରା ଯେନ୍ତା କି ରଙ୍ଗ ମଖାଲା ଭଲିଆ ଗଲା। ପାନିଟା ଦଉଛେଁ, ପାନିଟା ବି ଉମରି ନି ପାର। ପାନିଟା ଦେଲେ ହେଲେ କାଁ କର, ପାନିଟା କୁଆଁରେ ଥିଲେ ସିନା, ପାନିଟା ତ ଶୁଖି ଯାଉଛେ, ପଜରିବାର ଚାନ୍ସ ନାଇନ। କମି ଯାଉଛେ ପୁରାପୁରି, ବହୁତ ହେଇଯାଉଛେ। ମାନେ ଗାଧି ଗୁଧା ଦେଲ କି ଏନ୍ତା ପାନି ଦେଇଦିନି, ଏବେ ଦେଲେ ବି ତୋର୍ ଶରୀରଟା ଅତି କମରେ ଚଲଲେ ଲାଷ୍ଟ ପୁରା କହେମି ବୋଲେ ଘଣ୍ଟେ ଭିତରେ, ଘଣ୍ଟେ ପ୍ଲସ୍ ହେବାର ଚାନ୍ସ ନାଇନ, ହେତେ ପାନି ଅଛେ। ସକାଲେ ଦେଇଥିଲି, ସକାଲେ ଏଟା ଚାଷ୍ କରିଦେଇଛେଁ ସବୁ। ମୁଇଁ ମୋର୍ କ୍ଷେତ୍ରରେ କେନ୍ଟା କୁନା ବାକି ନାଇନ, ସବୁ ପୁରା ଚାଷ୍ ହେଇଯାଇଛେ କମ୍ପ୍ଲିଟ୍, ମାନେ ସବୁ ଖତମ୍ କରିଦେଇଛେଁ। ଜଷ୍ଟ ଟିକେ ଖାଲି ବାକି ଅଛେ ଯେ ସବୁ ତ ଦିଆ ପଡୁଛେ, ବଟା ପଡୁଛେ। ତ ସିଆଡ଼େ ପାନି ଦେଇଦେଲେ ଇଆଡ଼େ ହେବାନି, ଇଆଡ଼େ ପାନି ଦେଲେ ସିଆଡ଼େ ହେବାନି। ତ ଏନ୍ତା ଯଦି ପାନି ଶୁଖାବା ବୋଲେ ପାନିକେ ପାନି ଶୁଖୁଛେ, ଖରାକେ ଥିଲା। ଧାନ୍ ଯେହେତୁ ହଉଥିଲା, ଡାଲୁ ଚାଷ୍ ନଦୀରୁ ଆସୁଥିଲା ଯେ ଆଭେଲେବଲ୍ ହଉଥିଲା ପାଏନ୍। ତ ଡାଲୁ ଚାଷ୍ ଯେନ୍ ଦିନ ଖତମ୍ ହେଇଗଲା, ସେଦିନ ତ ପାଏନ୍ ହେତେ ହେବାର୍ ବି ନି। ଏକରେ ତ ଆଉ ଚୁଆଁ જ્ୟାଦା ଗାଡ଼ ଅଛେ, ତ କୁଡ଼ିଲେ ଯେ ମାଏଟ୍ ତାପି ହେଇଯାଇଛେ, ହଦରି ଯେନ୍ତା ପକାଲେ ଯେ, ଆଉ ଚୁଆଁକେ ଟିକେ ସାଫ୍ ବି କଲେ ଯେ ମିନିମମ୍ ଆଉ 3-4 ଫୁଟ୍ ହେଲେ ଗଲେ ତ ଅଧା ଘଣ୍ଟା କହ। ଇଟା ପାଏନ୍ ଦିଆ ହେଇଛେ, ଆଉ ଇଟା ମାଏଟ୍ ଓଲ୍ ଅଛେ, ଜଷ୍ଟ କାଲି ପରଦିନ ଦିଆ ହେଇଥିଲା, ଓଲ୍ ଅଛେ। ଇଟା ଦେଖ, ହାଣମି ବୋଲେ ଟିକେ ଟିକେ ଦେଖ, ଏନ୍ତା ଷ୍ଟେପ୍ରଟା ଭିତରେ କୁଡ଼ିଲେ ଓଲ୍ ବାହାରିବା, ମାନେ ଉଦା ବାହାରିବା, ଉଦା ବାହାରିବା, ଲେକିନ୍ ଗଛ୍। ଏଇଟା ମୁଇଁ ଖାଲି ତମକୁ କହେବାର୍ ଲାଗି ଚାହୁଁଥିଲି, ସବୁ ଗଲା, ମାନେ ଯେତେ ଭାବିଥିବ। ଆଉ ମୁଇଁ ଅଧିକାଂଶ ବାହାରେ ବୁଲସିଁ, ଯେନ୍ତା କି ଏବେ ଗଲା ତମେ ଦେଖିନେଲ କି ଜାମ୍ ଖାଇ ଗନି, ଫୁଲ୍ ମଜା କନି, ଏନ୍ଜୟ କନି। ତ ମଜା ଏନ୍ଜୟ ତ ବନବାଟା ସବୁବେଲେ ବନସି, ଲେକିନ୍ ମୁଇଁ ତମକୁ ଏନ୍ତା କିଛି ଦୁଃଖରଟା ମୁଇଁ ଦେଖାବାର୍ ଲାଗି ନି ଚାହେଁ। କାଏଁ ହେଲା ଯେ ବୋଲେ ମୁଇଁ ତ ଯେତେ ଦୁଃଖ ଥିଲେ ବି ଦୁଃଖଟା ଦୁଃଖ ହିସାବେ ରହେବା, ଲେକିନ୍ ମୁଇଁ ତ କିଛି ଏନ୍ତା ତମକୁ ଦେଖାବାର୍ ନି ଥେ, ବଟ୍ ଗାଇସ୍, ଖରାପ୍ ଲାଗି ବୋଲିକିନା ମୁଇଁ ତମକୁ ଏବେ ଜଷ୍ଟ ଦେଖାନି କି ଗଛର ହାଲତଟା ପୁରା ବହୁତ ଖରାପ। ଦୁଃଖ ତ ଲାଗବାରଟା ଲାଗି ରହିଥିସି ନ, ଦୁଃଖ ହେନ୍ତା କିଛି ନି, ଦୁଃଖ ତ ଲାଗବାରଟା ଲାଗି ରହିଥିବା ନ, ଥୋଡ଼ି ନା ଓ ଦୁଃଖକେ ରହିକିନା ଭାବିକିନା କିଛି ଏନ୍ତା ରହି ହେବା କେଁ? ତ ମୁଇଁ ବେଶୀ କିଛି ଲେକ୍ଚର ଦେବାର୍ ନାଇଁ। ତ ମଜା, ମଜା, ମଜା ଟାଇମ୍ରେ ମଜା, ଆଉ ସ୍ୟାଡ୍ ଟାଇମ୍ରେ ସ୍ୟାଡ୍ ରହେବାର୍। ମୁଇଁ ସବୁ ଟାଇମ୍ରେ ଗୁଟେ ଗୁଟେ ଅଲଗା ରହେବାକେ ପଡ଼୍ସି, ଆଉ ଗୁଟେ ଟାଇମ୍ରେ ଗୁଟେ ହିସାବରେ ରହେଲା ବୋଲେ ତ ଜିଇଁବାର୍ ମଜା, ମାନେ ଜିଇଁବାର୍ ଗୁଟେ ଗଲା। ମାନେ ଲାଇଫ୍ରେ ଟାଇମ୍ ହିସାବେ ନି ରହେଲେ କି ଟାଇମ୍ ହିସାବେ ନି ଚଲଲେ ବୋଲେ ତ ବରବାଦ ନା। ଚଲି ଆଇଛୁ ଆମେ କେକ୍ ସିଲେକ୍ଟ କରବାର୍ ଲାଗି। ତ ଆଜି ହେବା ବର୍ଥଡେ ସେଲିବ୍ରେଟ୍ ଯେନ୍ତା କି ଭାଇର, ତ ସବୁ ଦେଖମା। ତ ପହଲା ଗୋଟେ ଆମେ କେକ୍ ଗୁଟେ ସିଲେକ୍ଟ କରିନେସୁଁ। ଏତେ ସାରା କେକ୍ ଅଛେ, ଏଥିର୍ ଭିତରେ ଯେନ୍ଟା ହେଲେ ଗୁଟେ ଚଏସ୍ ହେବା। ମିଠା ଦେଖ ଭାଇ, ମିଠା ସିଲେକ୍ଟ ଚାଲିଛେ ଗାଇସ୍, ସିଲେକ୍ଟ। ତ ଗାଇସ୍, ଫାଇନାଲି ଦେଖ, ଇ କେକ୍ଟା ଚଏସ୍ ହେଇଛେ। ତ କେନ୍ତା ଲାଗୁଛେ ଗାଇସ୍, ଟିକେ କମେଣ୍ଟରେ କହେବେ। ଆମର ଭାଇ ଲାଗି କେବେ ତ ବର୍ଥଡେ ହେନ୍ତା ନି ମନେ, ବଟ୍ ଆଜି ଚାଲିଛେ, ମନା ହେସି, ଲେକିନ୍ ମୁଇଁ ଦେଖେନି। ତ ଇଟା ହେବା ଆଜି ବର୍ଥଡେ, 2 ଘଣ୍ଟା ରହେବା, ତଲି ଯିବା ନି କାମ ଦିଏ, ଗରମ ହେନ୍ତା ହଉଛେ ନା। ଆମେ ଫାଇନାଲି ମେଦାନକେ ଅମରି ଗଲୁ ନା, ଆଉ ଯେନ୍ତା କି ଆମେ କେକ୍ କାଟବାର କର୍ମା ଷ୍ଟାର୍ଟ। ତ ବନ୍ଦା ଲୋକ୍ ସବୁ ଆସି ସାରଲେନ, ମୁଇଁ ତମକୁ ଦେଖଉଛେଁ। ତ ଏଇଟା ଦେଖ, କାଟମା, भाई का बर्थडे है आज, ଫଟୋ ନେମା। ଦେଖ ଗାଇସ୍, କେକ୍ର ଲୁକ୍।